ହ୍ୟାଲୋ ଭାଇ, ଜୟ ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆଜି ଇଣ୍ଡିପେଣ୍ଡେନ୍ସ ଡେ, ଆମେ ରେଲି ନେ ବାହାରିଛୁଁ ତୁକଲାନୁ ଖରିଆର, ସିଧା ରାଜାଇଟି ଫିର୍। ତମେ ଦେଖବ ଆର୍ ମୁଇଁ ଭିଡିଓ ନି ବନାମି, ହେନ୍ତା କେନ୍ତା ନି ହେଇପାରବା। ଚଲୋ, ଯେତେ ଗୁଡ଼ା ଗାଡ଼ି ଲାଗିଛେ ଯେ କହେଲେ ନି ସରେ, ଆଗ୍ ପଛ୍ ପୁରା ଭିଡ୍। 4-5 କିଲୋମିଟର ଗଲା ପରେ ଆମେ ପଲେଇ ଆନୁ ଆମର୍ କଟାବାଞ୍ଜି ଛକ୍, ଆମ୍ବେଦକର ଛକ୍। ଫିର୍ ଆମେ ପଲେଇ ଆସୁଁ ଫିଲ୍ଡ ଭିତରକେ। ଗାଡ଼ି ମଟର ଦେଖ କେତେ ଭିଡ୍ ଲୋକ୍। ଆଜି ଫାଇନାଲ ଅଛେ ଜାମଖୁଟା ଭର୍ସେସ ବଲାଙ୍ଗୀର। ଜୋରଦାର ଭିଡ୍ ଦେଖ। ଦେଖ, ଖେଲ୍ ଷ୍ଟାର୍ଟ ହେଇଗଲା ନା, ଆମକେ ସିଟ୍ ନି ମିଲୁଥିଲା ବୋଲିକରି ଆସିକରି କୁଚି କୁଚା ହେଇ ଦେଇଛୁଁ ଆମର୍ ଦାଦା ମାନର୍ ଲଗେ। ଦର୍ଶକ ବନ୍ଧୁ, ଦେଖିଲେ ତ କେନ୍ତା କମବ୍ୟାକ୍ କଲା? ଜୋରଦାର ତାଲି ଗୋଟେ ମାର, ଜୋରଦାର, ଜୋରଦାର, ଧମାକେଦାର। ଜୋରଦାର। 4-1 ନେ ବଲାଙ୍ଗୀରକେ ହରେଇ ଦେଲା ଜାମଖୁଟା। ଇଟା ସଙ୍ଗେ 10 ଥର ଫାଇନାଲ ନେଲା ନା। ଏବେ ଆମେ ଚାଲମୁ ଘର୍। ସବୁ ଲୋକ୍ ଭିଡିଓ ଦେଖସ, ଲାଇକ୍ ଗୁଟେ ନି କର, ପାପ ଲାଗବା।